Hello guys, welcome to my new vlog. Supriya, ଇଆଡ଼େ ଟିକେ ହାଏ ହାଏ କରିଦେ। ଡାଳ ଧରି ଖେଲୁଛେ। ଏଇଟା ବର୍ତ୍ତମାନ ଚନା ବାହାରକେ ଆଇଛୁଁ। ଚନା ଦେଖ, ଏଇଟା ତୁଲୁଛୁଁ। ଚନା, ବାଦାମ, ବାଦାମ ତୁଲୁଛୁଁ। ଏଟା ଗୁଟେ ବାର ଜଗା ହେଇଛେ, ସେଟା ଗୁଟେ ବାର, ଏପଟେ ସବୁ ଆଡ଼େ ଖାଲି ଚନା କରାହେଇଛେ। ଦେଖ, ଏଟା ଆଜି ଏତେ କୁଡ଼ିଛୁଁ। ଏଟା ତୁଲବାର ଅଛେ ତାହେଲେ ଡାଲ। तेरी झलक सरपी। ଚନା ବାରି ଏଟା ଦେଖି ପାରୁଥିବ, ଶୁଖା ପାଗ୍ ନାଇନ, ନା ଝୁରି ଥିତୁ ଚନା। ଆର୍ ସେନେ ମୋର୍ ମା ଆର୍ ସୀମା ଏଟା ତୁଲୁଛନ୍ ଚନା। ଦେଖ, ଚନା କେନ୍ତା ପଡ଼ିଛେ ଦେଖ, ପାଗଲ ହେଇଯିବ ଚନା। ବିକ୍ରି ଅଛେ ତାମି 30 ଟଙ୍କା, 40 ଟଙ୍କା, ଯେ ଯେତେ ବିକି ପାରଲା। ବହୁତ ବଢ଼ିଆ ରେଟ୍ ଅଛେ, ବାକିରେ ଚନା ବି ବହୁତ ଭଲ୍ ଫଲିଛେ। ବନ୍ଦ ହେଇଯାଉଛେ। ଆରୁ ଆମର୍ ସୁପ୍ରିୟା କେନ୍ତା ମଜା କରୁଛେ ସିଆଡ଼େ। ସେହେନେ ଦେଖ, ପଲେଇ ଗଲାନ, ଫେର୍ ପଲେଇ ଆଉଛେ। ଆର୍ ବଡ଼ ବଡ଼ ହେଇଯାଉଛେ। ଭାବୁଛେଁ ବର୍ଷାରେ ଭିଜି ଭୁଜା ଯିମୁ, କାବାର୍ କମ୍ କରିକିରି ଆଜି ଦେଖ ମୁଡ଼୍ କାନ୍ ପୁରା ଛେତୁଆ ହେଇଗଲାନ। ତ ଜାଣା ବି ହଉ, ଚନା ତୁଲମା, ଟାଇମ୍ ହେଇଗଲାନ, ଚନା ତୁଲମା। ସୁପ୍ରିୟା, ହାଏ ହେଲୋ କରିଦେ। ଏ ସୁପ୍ରିୟା, ଇଆଡ଼େ ଦେଖ। ଏ ସୁପ୍ରିୟା, ଏ ଠିଆ ଉଠ ତ ଝିଅ। ପଲାଲାନ, ଠିଆ ଉଠ, ଠିଆ ଉଠ, ଠିଆ ଉଠ, ଠିଆ ଉଠ। ଏ ଦେ, ଏ ଦେ, ମୋର୍ ଇଆଡ଼େ ଦେଖ, କ୍ୟାମେରାକେ ଦେଖ। ଏ ଇଆଡ଼େ ଦେଖ ଝିଅ, ଇନકો ଦେଖ। ହେଲୋ, ହାଏ, କାଏଁ ହେଇଛୁ ବୋଲ, ଚନା ତୁଲି ବୋଲ। ଚନା ତୁଲି ଆଇଛୁଁ, ଇଟା ଦେଖ, ଚନା ତୁଲୁଛୁଁ। କେତେ ନି କେତେ ଫଲିଛେ, ଚନା ତୁଲୁଛୁଁ। ଚନା, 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 ଖାଇ ଆସ।